କୋଶଲ ଭାଷାକେ କେତେ ଲୋକ୍ ସପୋର୍ଟ କରୁଛନ୍ ଆର୍ ସବସ୍କ୍ରାଇବ୍ କରୁଛନ୍, କୋଶଳୀରେ ରାମାୟଣ ଶୁନୁନ୍। ବହୁତ ଭାଷାରେ କେଭୁ ଇଟା ଗାଉଛନ୍ ଆରୁ ଇଟା ମୁଇଁ ବହୁତ ଦିନ ହେଇଗଲାନ, ମୋର୍ ପିଲା ବେଲୁ ଗାଇଥିଲି। ହଁ, ଟିକେ ଯାହା ବି ଅଛେ ଇଟା ଦେଖିକିରି ଗଉନ୍ ଟିକେ। ହଁ। ଜୟ ଜୟ ମା ସମଲେଇ ଗୋ, ଜୁହାର କରୁଛେଁ ତମକେ ନି। ହେଲା ପଥ କହିଦେବୁ ମା, ଆଶ କରିଛେଁ କେତେ। ଆଦ୍ୟ ଅନ୍ତର ଶକ୍ତି ମା ଗୋ, ନାମ ତୋର ପାର୍ବତୀ, ଅର୍ଦ୍ଧେକ ଅଙ୍ଗରେ ତୋର ଶୁଭ ଇ ବିଭୂତି। ଗିର୍ଜା ବୋଇଲେ ଆହେ ଈଶ୍ୱର, ସେନୁ କେନ୍ତା ହେଲା? ସୁଗ୍ରୀ ସାଙ୍ଗେ ମିତ ହୋଇ ରାମ ବାଲି ବଧ୍ୟ କଲା। ସୁଗ୍ରୀ ରାଜ ଗାଦି ବସି ସୁଖେ ରାଜା କଲା। ସୀତା ସୀତା ବୋଲି ଅବା କାଏଁ ରାମର ଦିନ ଗଲା। ଗଣେଶର ଆଗେ ଶଙ୍କର କହେ, ସୁନ୍ଦରାକାଣ୍ଡ ହେଉଛୁ କେତେ, ମୁଲୁସେ ଯାହା ଜାନିଛେଁ ସବୁ କହେମି ତତେ। ବର୍ଷା ମାସ ଗଲା ଯହୁଁ, ସୁଗ୍ରୀ ବୋଇଲେ ଡକେଇ, ବୋଇଲେ ରାଜା ହୋଇ ଭୁଲବୁ ମତେ, ପାସ୍କେ ଆସଲ ନାଇଁ। ସୁଗ୍ରୀ କହେଲା, ଜୁହାର କରି କ୍ଷମା କର ପ୍ରଭୁ ମତେ, ରାଜଗାଦି ପାଇ ଭୁଲି ଯାଇଥିନି, ସୋର ହେଲା ମୋର୍ ଚିତେ। ରାମ କହୁଛନ୍, ଆହେ ମିତ, କେନ୍ତା ଉପାୟ କର୍ମା, କେନ୍ଠାନେ ଅଛେ ସୀତା ଦେବୀ, କେନ୍ତା ଭାବେ ଜାନ୍ମା? ସୁଗ୍ରୀ ବଏଲା, ଶୁନ୍ ମାର୍ସା ଇଟା କେତେ ଭାଲୁ, ଚାରିଆଡ଼େ ପଠେଇଦେମା ସଏନ ମାକଡ଼ ଭାଲୁ। ଯିବେ ଖୁଜି ପାଏଲେ ସୀତା ଆନବେ ସଙ୍ଗେ ନେଇ, ନି ପାଏଲେ ଖବର ଦେଲେ ଆମେ ଆନମୁ ଯାଇ। ଏତ୍କି କହି ସୁଗ୍ରୀ ରାଜା ମାକଡ଼ ସୈନ ଡକେଇ ପୂର୍ବ ପଶ୍ଚିମ ଉତ୍ତର ଦିଗକେ ଦେଲା ଅଧେ ପଠେଇ ବାଛି ବାଛି ବୀରମାନକେ କହେଲା, ଆରେ ଭାଇ, ଦକ୍ଷିଣ ଦିଗକୁ ତୁମେମାନେ ଦେଖି ଆସବ ଯାଇ। ରାବଣ ରଜା ନେଇଛେ ବୋଲି ମୋର୍ ମନକେ ଲାଗୁଛେ, ସୀତା ଦେବୀର ଗହଣା ବୋଲି ରାମ ପ୍ରଭୁ ବୋଲୁଛେ। ଜାମ୍ବବ ସୁଷେଣ ଆହୋ ନଳ ନୀଳ ଦୁଇ, ସଙ୍ଗେ ଯାଉଛନ୍ ହନୁମାନ ବୀର, କାହାକେ ଡରବ ନେଇ। ଯିବାର୍ ଲାଗି ବାହାରଲେ ଯୋଉଁ ରାମ ଡାକି କହେଲେ, ମୁଦି ଗୁଟେ ଦଉଛେଁ ହନୁ, ଦେବୁ ସୀତା ଭେଟଲେ। ମୁଦି ଧରି ହନୁମତ ବୀର ଚାଲଲା ଧାଇଁ ଧାଇଁ, ସମୁଦ୍ର କୂଲେ ବସି ସଭେ ଭାବଲେ ଯିବାର୍ ପାଇଁ। ଗୌରୀ ଆଗେ ଶଙ୍କର କହେ ସୁନ୍ଦରାକାଣ୍ଡର କଥା, ଅଷ୍ଟ ବୀର ଯାକ ସମୁଦ୍ର ଖଣ୍ଡି ବସି କରୁଛନ୍ ଚିନ୍ତା। ଜାମ୍ବବ ବଏଲା, ଶୁନ୍ ହନୁମାନ, আগর ସମିଆ ଗଲା, ବୁଢ଼ା ବେଲେ ରାବଣ ଚିପ ଏଡ଼କି କରମ କଲା। ସୁଷେଣ ବଏଲା, ଯାଇ ପାରଲେ ଅଧା ଦୂର ପାରମି, ଆର୍ ଯେନ୍ତା କରି ଯା ବଏଲେ ଆରେ ଖଣି ଯାଇ ମରମି। ତାରଖା ବଏଲା, ଯାଇ ପାରତି ଜଣେ ହେଲେ କଡ଼ୁଆଲ, ସୀତା ଖୁଜି ଫିରବାରଟା ଇଟା ମତେ ଅଡ଼ୁଆ। ନଳ ବଏଲା, ଶୁନ୍ ହୋ ଜମ୍ବବ, ମୁଇଁ କହୁଛେଁ କଥାଟେ, ସମୁଦ୍ର ଭିତରେ ପାଏନ୍ ଉପରେ ପକେଇଦେମା ପଟାଟେ। ନୀଳ ବଏଲା, ଶୁନ୍ ରେ ଦଦା, ଛୁଚା କଥା କହେସୁ, 100 ଯୁଜନ ଲମ୍ବା ପଟା ଇନେ କେନେ ପାଏସୁ? ଅଙ୍ଗଦ ବଏଲା, ତିନ୍ ଉଝାଲା ଆରେ ଖଣି ଯାଇ ବସମି, ସୀତା ଖୁଜି ଦେଖି ପାଏଲେ ଏତ୍କି ବେଲକେ ଆସମି। ହଁ, ଯିମି ବୋଲି ବାହାରଲା ଯୋଉଁ ତାରଖା ବଏଲା ନସଲା, ଜମ୍ବବ ଦେଲେ ଗାଲେ ହାତ, ହନୁମାନ ଦେଖି ହସଲା। ଗନ୍ଧମାର୍ଦ୍ଦନ ବଏଲା, ଭାଇ, ବାହେଁ ବାନ୍ଧୁଁ ପକ୍ଷୀ, ସଭେ ଯାକର ଉଡ଼ିକୁଡ଼ି ଯାଉଁ ଲଙ୍କା ଆସମା ଦେଖି। ହନୁମାନ ବଏଲା, ଶୁନ୍ ରେ ପିଲା, ପାନି କେତେ ବୁଡ଼ବୁ, ମୁଇଁ ତ ଅଛେଁ ଚଟୁ ଗୁଟେ, ତୁଇ କାଏଁ କରି ପୁରବୁ? ଜମ୍ବବ ବଏଲା, ଶୁନ୍ ହନୁମାନ, ତୁଇ ତ ଏକା ପାରବୁ, ରାମ ଦେଇଛନ୍ ମୁଦି ଗୁଟେ ଯତ୍ନେ ରଖିଥିବୁ। ତର୍କି କରି ଆସବୁ ଯିବୁ ରାବଣ ଚିପ ଲବାର୍, ସୀତା ଖୁଜି ଆସଲେ ପଛେ କଲା। ପିଲା ଦିନୁ ରାମ ନାମ ଧରୁଛେଁ, ଏନ୍ତା ରାବଣ ଲକ୍ଷେ ହେଲେ ମୁଇଁ କେନେ ଡରୁଛେଁ। ରାମ ନାମ ଧରୁଥିଲେ ଅନ୍ଧାର ରାତଟା ବୁଦିଆ, ରାମ ନାମ ଯେତେ ଅଛନ୍ ସପା ଯାକର ମୋର୍ କୁଠିଆ। ସତ୍ ବୀରକେ କହି ହନୁମାନ ଶୂନ୍ ଆକାଶେ ଉଡ଼ଲେ, ଇନ୍ଦ୍ର ଆଗେ ବ୍ରହ୍ମା ବଏଲା ଏତେ ଲଙ୍କା ବୁଡ଼ଲା। ଦେଖି ପାଇଲେ ଲଙ୍କାର ମାହେଜି ଘିଡ଼ଘିଡ଼ାନୁ ଧାଇଁଲେ, କାହିର ଗୁଟେ ଆଇଛେ ବୋଲି ରାବଣ ଆଗେ କହେଲେ। ରାବଣ ଶୁଣି ମହାନ ଚିସା କହେଲା, ଲୋକେ ଦେଲା ଦଶା, ମାହେଜି ଯେତେ ବୁଲୁଛ, ସତ୍ କଥାକେ ଏଡ଼କି କରି ମୋର୍ ସଭା ଭିତରେ ବୁଲୁଛ। କିଏ ହଉଛେ, କିଏ ଯଉଛେ, କିଏ କରୁଛେ ଗନ୍ତି, 20ଟା ହାତକେ ମୋର୍ 10ଟା ଧନୁ ଦେଖଲେ ପଡ଼ବେ। ଖସି ହନୁମାନ ଭିତରେ ପଶଲେ, ରାବଣ ଭିତରେ ଅଧା ଦୂର ବାଗି ପଶଲେ। ଦେବତା ମାନେ ରାହୁର ମାକେ କପ୍ଟେ ଆନଲେ ଡକେଇ, ହନୁମାନ ବି ଲଙ୍କା ଯାଇଛେ ଯା ବୋଲି ଦେଲେ ପଠେଇ। ରାହୁର ମା ତହୁଁ ଗଲା ରହ ରହ ବୋଲି ଛେକଲା, 30 ଯୁଜନ ଉସାର କରି ଡେନା ମାନକେ ଟେକଲା। ହନୁମାନ ଦେଖି କାବା ବଏଲା, ଇଟା ଅଡ଼ୁଆ ବାବା, ସୀତା ଖୁଜି ଆସଲି। ହଁ। କେନ୍ତା ବୁଦ୍ଧି କରସି, ସୀତା ଖୁଜି ଆସଲା ବାଟେ ବିନା ହାକେ ମରସି। କହୁନ୍ କହୁନ୍ ରାକ୍ଷାସିନୀ ଆ ଫାଡ଼ି କରି ଧାଇଁଲା, ହନୁମାନ ବୀର ଆସୁଥିଲେ ଏକେ ଥରକେ ଗିଲ୍ଲା। ପେଟ୍ ଭିତରେ ଥାଇ ହନୁମାନ ରାମ ନାମ ଧଇଲେ, କାହିଁ ଆଇଲି, କାହିଁ ରହେଲି, ତୁଇ କରୁଛୁ ବଏଲେ। ସବକର୍ ଘରଟା ବାସ କରୁଛୁ, ସବକେ ସମାନ ଦେଖୁଛୁ, ଚୋର୍ ହୋଇକରି ଚୁରେଇ ଯାଉଛୁ, ଗୟା ହେଇକରି ଚେତଉଛୁ, ଦାତା ହୋଇକରି ଦାନ ଦଉଛୁ, ଲୁଭି ହେଇକରି ଲୁଚଉଛୁ, ବୈଦ ହୋଇକରି ହାତ ଦେଖୁଛୁ, ରୋଗୀ ହୋଇକରି କୁନ୍ଥଉଛୁ, ଜ୍ଞାନୀ ମାର୍ଗେ ଜ୍ଞାନୀ ତୁଇ, ତପ ମାର୍ଗେ ତପି ତୁଇ କରିଛୁ, ମାୟା ଜଞ୍ଜାଲ ତୁଇ ହେଇଛୁ ଜପି। ତୋର୍ କନିଆକେ ରାବଣ ନେଲା, ତୁଇ ପଠାଲୁ ମତେ ସାତ ସମୁଦ୍ର ପାର କରି, ଦୁଃଖ ଦଉଛୁ ଏତେ। ହନୁମାନ ଯହୁଁ କଲା ଧ୍ୟାନ, ତୁରତେ ଦେହେ ହେଲା ଜ୍ଞାନ, ସରି କଲା ମୁଟା, ପେଟ୍ ଫାଟି ତାର ବାହାର ହେଲା, ଭୁଷୁଡ଼ି ଗଲା ପୁଟା। ଅସୁରେନ୍ କଲା କାପ୍ କାପ୍, ହନୁମାନ ବଏଲା ଗଲା ପାପ, ଗାଧି ଫାଦି ଉଠେ, ତିନ୍ ବେଲ୍ ହେଲା ଖାଇବାର୍ ନିନ, ବଲ୍ ନିନ ଅଟେ। ସୁବଲୟା ପର୍ବତ ଦେଖି ହନୁମାନ ଯାଉଛେ ନାଚି ନାଚି, ପଲେଇ ଯାଉଛେ ସସା, ବିଲେଇ ବୁକୁରି ଗେଲ୍ କରୁଛେ, କୁଲେ ଧରିଛେ ମୂଷା। ମଲି ମାଲତୀ ନିଆଲି ଲତା ଫୁଲ୍ ଫୁଟିଛେ, ଅପରାଜିତା ଗଛର୍ ଉପରେ ଲହରୁଛନ୍, ହୁରହୁରିଆ ଧୁକା ବାଜି ଚାରିଆଡ଼େ କହରୁଛନ୍। ହନୁମାନ ଯହୁଁ ଖାଇଲେ ଫଲ୍, ତୁରତେ ଦେହେ ହେଲା ବଲ୍, ଉପରେ ଗଲେ ଚଢ଼ି, ରାମ ରାମ ବୋଲି ହନୁମାନ ବୀର ପକେଇଦେଲା ଗୁଟେ ରଡ଼ି। ଦେଖିଲେ ଲଙ୍କା ମହାନ ବଙ୍କା, ହୀରା ନୀଲାର ଛାଉଣି, ଜଗତି ଉପରେ ରାବଣ ବୁଢ଼ା କେନ୍ତା କରୁଛେ ଚାହାଣି। ହନୁମାନ ଦେଖି ପସ୍ତେଇ ହେଲା, ବଏଲେ ଦେଲୁ ବୁଡ଼େଇ ଏଡ଼େ ସୁନ୍ଦର, ଆରାମ ଛାଡ଼ି ସୀତା ଆଣଲୁ ଚୁରେଇ, ଆସବେ ରାମ ମାରବେ ତୋତେ, ଇଥିନ୍ ନିନ୍ଦା ହେବା ମତେ, ତୋର୍ ପାପେ ତୁଇ ମରବୁ, ଯେନ୍ତା ହେଲେ ବଡ଼ ଲୋକ୍ ତୁଇ ରାମର ହାତେ ମରବୁ। ଗାଏ ଗୋଟକେ ବିଲେଇ ରୂପେ ପଶଲେ, ହନୁମାନ ବୀର ମାଇଲେ କୁଦା, ଗାଏ ଭାଗଲେ ହୁଦା ହୁଦା, ବଛା ଯେନ୍ତା ଚମକିଲେ, କେନ୍ଦୁ ବାଡ଼ି ହାତେ ଧରି ନରିହା ଯେତେ ଧମକିଲେ। ଗଉଡ଼ ଜଣେ ଦେଖଲା ଯହିଁ ବଏଲା, ଆରେ ଶୁଣ୍ ରେ ଭାଇ, ଲେଞ୍ଜ ଅଳ୍ପର ହଲ୍ଲା, ବଡ଼ ଜବର ବିଲେଇ ଗୁଟେ ଗାଏ ଭିତରେ ପଶଲା। ହେଉ ବୋଲି ଛୁଚା କଥା, ରଖବାର ଯୁଗବାର ଆମର ବୃଥା। ଚୋରେଇ ନେଲେ ହେଲା, ଚୋରଲେ କି ନି ଚୋରଲେ ଆମର କାଁ ଗଲା? ବର୍ତ୍ତନ ପାଇଲେ ହେଲା। ବେଲ୍ ବୁଡ଼ିକରି ଅନ୍ଧାର ହେଲା, ଗାଏ ଗୋରୁ ଯେତେ ଢୁକଲେ, ରାମ ରାମ ହନୁମାନ ବୀର ଗାଏ ଭିତରେ ଲୁକଲେ। ହନୁମାନ ବୋଇଲେ ସୀତାରାମ, ଦୁସ୍ତ ଥାନେ ନାଇନ କାମ, ହୁକୁମ ଦେଲେ ଟିକେ, ଲଙ୍କା ସହିତେ ଉଫୁଡ଼େ ନେତି କେତେ ମାରତେ ମତେ। ଯଦି ଥିଲେ ରାମର ନାରୀ, 10 ମୁଡ଼କେ ଦେତି ମୁଡ଼ି, ଲଙ୍କା ଦେମି ପୁଡ଼େଇ, ପବନର ସଙ୍ଗେ ଦୁଇ ବାପ ସବୁ ଦେମୁ ଉଡ଼େଇ। ରାମ ଲକ୍ଷ୍ମଣ ସୀତା ବୋଲି ହନୁମାନ ନାଚେ ଢଲି ଢଲି, ତୁର୍ତେ ଗଲା ଚହଟି, ବାଟେ ଥିଲା ଲଙ୍କାର ଦେବୀ ପଛକେ ଦେଲା ଲେହେଁଟି। ଦେବୀ ବଏଲା କାହିର୍ ଗୁଟେ ମାକର୍ ବାଗିର୍ ଦିଶୁଛୁ, ବଡ଼ା ଦୁମେ ଏକଲା ଜଣେ ମୋର୍ ଭିତରପୁରକେ ପଶୁଛୁ। ଆଜକାଲ କେଭେ ନେଇ କେନେ ଇଟା ଥିଲୁ କାହିଁ, ବିନା ହାକେ ମରସୁ, ଇପାକ୍ ସେପାକ୍ ଡୁଆଁ ଡୁଇଁ ଖୁଜଲା ବାଗିର୍ କରସୁ। 10 ଦିଗପାଲ, 10 ଦୁଆରୀ ଆଉ ଲାଗିଛନ୍ ପାହାରି, ବାଟେ ଅଛନ୍ ଦ୍ୱାରପାଲ ମାନେ କେନ୍ଦି ଆସ୍ଲୁ ବାହାରି। ମହାନ ମୁସ୍କୁଲ ଉଡ଼ୁଆ ହେଲା ରାବଣ, ଜାନଲେ ମର୍ମି, ଏତ୍କି ବେଲକେ ଅଛେ କଥା କେନ୍ତା ଅକଲ କରମି। କହୁନ୍ କହୁନ୍ ହନୁମାନ ବୀର ପାସ୍କେ ଆସି ଦେଖଲା, ରହ ରହ ବୋଲି ଲଙ୍କାର ଦେବୀ ହାତ ପସାରି ଛେକଲା। ଜିଭ୍ ଲମିଛେ 12 ହାତ, ମୁଡ୍ କରିଛେ ମୁକଲା, କଲା ପାଟ ସେନ୍ଦୁର କଲା, ଦେଖଲେ ଚେତା ଶୁକଲା। ହନୁମାନ ଦେଖି ହେଲା କାବା, ବଏଲା ଇଟା ଅଡୁଆ ବାବା, କେନ୍ତା ବୁଦ୍ଧି କରସି, ସୀତା ଖୁଜି ଆସଲା ବାଟେ ମୁଇଁ ବିନା ହାକେ ମରସି। ଦେବୀ ବଏଲା, କାହିଁ ଆସ୍ଲୁ? କିଏ ପଠାଲା ତୋତେ? ଦକ୍ଷିଣ ଦିଗର ଦ୍ୱାରପାଲ ମୁଇଁ, ନି ଚିହ୍ନୁଛୁ ମତେ? ଭୁକର ବେଲେ ଭେଟ୍ଲି ତୋତେ, ପେଟ୍ ପୁରତୁନ୍ ଖାଇମି, ସକାଲ ପାଏଲେ ଯେନ୍ତା ଦିଶବା ରାବଣର ଆଗେ କହେମି। ହନୁମାନ ବଏଲା, ସତ୍ କଥା କେତେ ହଉଛୁ କଲବଲ, ବୁଢ଼ୀ ମାହେଜିକେ କନକ ପତର, ତୋର୍ କାଏଁ ଦୁଇ ଦିନିଆ ମଲବଲ। ତୋର୍ ମୋର୍ କଲକଲ ହେଲେ ସବୁ କଥା ନସବା, ସମାଜ ଲୋକ୍ କାଁ ଭରସା କରି ଲଙ୍କାଗଡ଼କେ ପଶବା। ଦେବୀ ବଏଲା, ଦେବୀ ବଏଲା, ଅନ୍ଧାର ରାତି ଅକଲିଆ ଲୋକ୍ ପଶଲେ, ଯେଡ଼େ ବଡ଼ ଲୋକ୍ ହେଲେ ବୀର ବାବୁ ଚୋର୍ ବଲସନ୍ ଦେଖଲେ। ପାଏଲେ ପତା ଅଛେ କଥା ସକାଲ ପାଏଲେ ବୁଝମି। ଦେବୀ ବଏଲା କାହିର୍ ଗୁଟେ ନାଟ କରୁଛୁ କେତେ, ତେତେଲ୍ ବାଗିର୍ କପଲେ ଦେମି, ନି ଚିହ୍ନୁଛୁ ମତେ। ହନୁମାନ ବଏଲା ରକ୍ଷା କର୍ମା, ନି ମାର୍ ତୁଇ ମତେ, ଘାଏ କର୍ମା, ଦୟା କର୍ମା, ଜଲଖିଆ ଦଉଛେଁ ତୋତେ। ଏନ୍ତା ବୋଲି ହନୁମାନ ବୀର ପକେଇଦେଲା ଘୁମକାଟେ, ତିନ୍ କୁଜି ହେଇ ପଡ଼ଲା ହିଟି, ଉକୁଲେ ପକାଲା ହୁଲକାଟେ। ଉଠଲା ବସି, ନାକର ସିଙ୍ଗନ୍ ପୁଛା ପୁଛି, ଗୁନ୍ ସୁମୁରି ରହେଲା, ଆର୍ ଇନକେ ନି ରହେନ ଭାଗସିନ ଏତ୍କେ ବଏଲା। ଲଙ୍କେଶ୍ୱରୀକେ ଜଲଖିଆ ଦେଇ ହନୁମାନ ବୀର ଭାଗଲେ, କାହାକେ କେନ୍ତା ଚିହ୍ନି ଥରେ ଦେଖସି ଏତ୍କେ ବଏଲେ। ଆଜ୍ ଯା ଗଲେ ଭାଲ୍ ଗାଧୁଆ ଘାଟ ଜୁଗିଥିଲେ ଭେଟ୍ମି, ଜନମ୍ ଦିନୁ ଚିହ୍ନିନି, ଚିହ୍ନିଲେ ସିନା ଜାନ୍ମି। ଆଜ୍ ଯାକ୍ ଯେନ୍ତା ହେଲେ ଇ ରାତ୍‌ଟା ରହେମି, ଆଜ୍ ରାତ୍‌ଟା ସପନ ଦେଇ ରାବଣର ଆଗେ କହେମି। ସାତ ସମୁଦ୍ର 16 ଧାର୍, ଆର ପାରେ ଲଙ୍କା, ମାହେଜି 11, ଯାହାକେ ଦେଖୁଛ ସବକର୍ ମୁହୁଁ ବଙ୍କା। ଆଶା ବିଶ୍ୱାସ ଗୁଟେ ନେଇ, କାହାକେ ଇନେ ବୁଝମି, ପର୍ ଗାଁ ଥି ଏକଲା ଜଣେ କେନ୍ତା ଅକଲ କରମି। ରାତ୍ ବିକାଲ ମହାନ ଡର୍, ଚୋର୍ ବଏଲେ ମଲି, ଯିବା ଆସବାର ସବୁ ମିଛ୍ କାହିନୀ ହେଲି। ଘର୍ ଘର୍ କରି ପଶମି ଥରେ ଖାଏଲେ ଖାଏବେ ମାରି, ଜଣେ ପଟେ ଧରାଧରି କଲେ ଭାଙ୍ଗମି ଜମ୍ହାଲ ହାଡ଼ି। ଜଗତି ଉପରେ ହନୁମାନ ବୀର, ଭମର ରୂପେ ପଶଲେ, ଚାରିଆଡ଼େ ସୁନାର କପାଟ ଫୁଙ୍ଗୁଲ ଦେଖି ଦେଖି ପଶଲେ। ହନୁମାନ ଦେଖି ଚେତା ଘୁମ୍, ଟାକରି ଉଠେଇ ଦେହର ରୁମ୍, ହୀରା ନୀଲାର ଛାଉଣି। ଜଗତି ଉପରେ ରାବଣ ବୁଢ଼ା ଚିନ୍ତା କରୁଛେ ଚାହିଁଛେ, ଚାରିଆଡ଼େ ମାହେଜି ମାନେ ମଝି ରାବଣ ଶୁଇଛେ, ଭିତର ଗଭୀର ଦେଖି ହନୁମାନ ଶୁଖିଗଲା ତାର ହିଆ। ତରାଟାକେ ଅଜେଇ ହେଇକରି ଘଡ଼େ ହେଲା ଠିଆ। କାହାର ଦମ୍, କାହାର ଛାତି, କି ପଶବା ଏତ୍କି ରାତି, ମହାନ ଅରଗଲ ସନ୍ଧି, ଭରମି କରି ଶର୍ମି ଯିବ ଟୁଣ ହଉଛେ ବାନ୍ଧି। 20ଟା ହାତକେ 10ଟା ଧନୁ ଦେଖଲେ ଡର ଡର ନା, ରଜା ଗୁଜା ଜନ୍ମର ସନା ବିନା ମୃତ୍ୟୁର ମରନା। ହନୁମାନ ବଏଲା ରାବଣ ପୁତା ସରିଗଲା ତୋର ଭୋଗ, ଆଜ୍ କାଏଲ୍ ପୁରିଲା ତୋର ଘୁଟି ଆଣଲା ରୋଗ। ସୁନା ରୂପା ହୀରା ନୀଲା ନି ଅଟଲା ତୋତେ, ରଜା ହୋଇ ମାହେଜି ଚୋର୍ ନାଟ କରୁଛୁ କେତେ। ଏତ୍କି ମାହେଜି ରଖିକରି ସୀତାକେ କଲୁ ଚୁରି, ହୁକୁମ ଥିଲେ ଶୁଇଲା ସଜେ ତୋର ମୁଡ଼କେ ଦେତି ମୁଡ଼ି। ଯଦି ମୁଇଁ ରାମର ଦୂତ ଲଙ୍କା କରମି ଭସ୍ମ ଭୂତ, ତୋତେ କେନେ ଡରମି? ଉନି ତୁନି କଲେ ପୁତା ବଂଶ ଜାଗରକେ ମାରମି। ନିଦ୍ ଲାଗିଛେ ନିର୍ଧୁମିଆ କାହାନ୍ ନିନ ଚେତା, ଛାଟପାଟ ହୋଇ ଶୁଇ ପଡ଼ିଛନ୍ ଝିମକି କରୁଛେ ବୁତା। ଇଥିର୍ କେନ୍ଟା ସୀତା ଦେଖଲେ ଚାହେଲେ ହେତା, ଚିହ୍ନିଥିଲେ ସିନା, ଯାହାକେ ତାହାକେ ସୀତା ବଏଲେ ଆଁଖ୍ ଥାଉଁ ଥାଉଁ କଣା। କିଏ ଶୁଇଛେ ଉତାନ ସଜେ, ମୁଡ୍ କରିଛେ ମୁକୁଲା, ବସ୍ତର ପଟା ଅସମ୍ଭାଲଟା ଖୁଲଖୁଲା ନୁ ହସଲା। କିଏ ଦେଇଛେ ଗାଲେ ହାତ, କଟ୍ଟା କୁଟ୍ଟି କରୁଛେ ରାବଣ ଚିପୁ, ଘାକେ ଥଣିକେ ଆଖିର୍ ମିଟକା ମାରୁଛେ। କଲେ କଲେ ଯାଉଥିଲା ମନ୍ଦୋଦରୀ ପାସ୍କେ, ମଦ ଦୁର୍ଗନ୍ଧ ଗନ୍ଧଲା ଯୋଉଁ ଘୁରି ଆସଲା ପଛକେ। ଗୁଲାପ ଫୁଲ୍ ଯେନ୍ତା ସୀତାର ରୂପ୍ ସେନ୍ତା, ତୁଣ୍ କର୍ପୂର ବାସ୍ବା, ଅନ୍ଧାର ଘରେ ଶୁଇଲେ ଗଲେ ଉଜ୍ଜ୍ୱଳମୟ ଦିସ୍ବା। ଢଙ୍ଗ ରଙ୍ଗ କିଛି ନେଇ କର୍ପୂର ବାସ୍ନା ପାଏବୁ କାହିଁ, ଭକସ୍ ଗନ୍ଧା ଗନ୍ଧୁଛନ୍, ଆଖିର୍ ଚିପ୍ରା ନାକର୍ ସିଙ୍ଗନ୍ ଟମଡ଼ା ହତଲା କରୁଛନ୍। ଜାନ୍ ଜୀବନ୍ ତେଜଲି ମୋର୍ ବିନା ଚୁରେ ହେଲି ଚୋର୍ ନି ପାଏଲି ସୀତା, ସାତ ସମୁଦ୍ର ପାର୍ ହେବାର୍ ସବୁ ହେଇଗଲା ବୃଥା। ଯଦି ଥାଏ ରାମର୍ ଦୟା, ରାବଣ ପୁତାର୍ କେଡ଼େ ମାୟା, ବର୍ଷେ ଜାଗର ଖୁଜ୍ମି, ନି ପାଏଲେ ସୀତାର୍ ଭେଟ୍, ପାନି ବୁଡ଼ି ମର୍ମି। ଉର୍ରେ ରାବଣ ପୁତା ଚୁରେଇ ଆନ୍ଲୁ ଆମର୍ ସୀତା, ଲଙ୍କା କର୍ମି ଧ୍ୱଂସ, ରାମ ଲକ୍ଷ୍ମଣକେ ଆନ୍ମି ହେଲେ ବୁଡ଼ି ଦେମୁ ତୋର୍ ବଂଶ। କେନ୍ତା ଢଙ୍ଗେ ପାଏମି ସୋର୍, ରାବଣ ପୁତା ମହାଚୋର୍, କେତେ ଖୁଜା ଖୁଜ୍ମି, ନି ପାଏଲେ ଯେନ୍ତା ହେଲେ ବି ଗାଧୁଆ ଘାଟ୍କେ ଜୁଗ୍ମି। ଛିଙ୍ଗଲି କରି କିନ୍ଦ୍ରି ଗଲା ମଝିର୍ ଖୁଲି ଠିଆ, ଲଙ୍କା ସହର୍ ଦେଖଲା ବେଲ୍କେ ଶୁଖି ଯାଉଛେ ହିଆ। ଯାହାର୍ ଘରେ ଫୁସୁର୍ ଫାସର୍ କଥା ଲାଗ୍ସନ୍ ରାତି, ଚୋର୍ ବାଗିର୍ ମୁଇଁ କରି କାନ୍କେ ଦେମି ପୁତି। କିନ୍ଦ୍ରି କରି ଭାଗ୍ସି ହନୁ ମହାନ ବିଷମ ସନ୍ଧି, ଆଲ୍ ମାଲ୍ ଦେଖି ପାଏଲେ ମାରବେ ମତେ ବାନ୍ଧି। ଖିସେଇ କରି ହନୁମାନ ବୀର ଅନୁମାନ କଲେ ବାଟ୍, ମାହେଜି ମାନେ ଗଧା ବୁଡ଼ା କେନେ କରସନ୍ ଘାଟ୍। ମାହେଜି ମାନେ ଗାଧି ଗଲେ ସାଙ୍ଗ ସାଙ୍ଗ ହୋଇ ଯାଏସନ୍, ଟୁକୁର୍ ଟାପର୍ କଥାବାର୍ତ୍ତା ଆସୁନ୍ ଯଉନ୍ ଲାଗସନ୍। ହନୁମାନ ବଏଲା ସୀତାରାମ, ଇନେ ଥିବାର୍ ନୁହେଁ କାମ, ବୁଦ୍ଧି କଲେ ଅଛେ, ଇନେ ପତା ନି ପାଏଲେ ଦେଖାଯିବା ପଛେ। ଆଜ୍ ଗଲେ ଭାଏଲ୍ ଗାଧୁଆ ଘାଟ୍, ଜୁଗିଥିଲେ ଭେଟ୍ମି, ଜନମ୍ ଦିନୁ ଦେଖିନି, ଚିହ୍ନଲେ ସିନା ଜାନ୍ମି। ନଦୀ ନଲା ବନ୍ଧ କଣ୍ଟା କିଏ ଗାଧସି କେନେ, ମାହେଜି ଅଣ୍ଡିରା ଭିନ୍ ଭିନ୍ ଅଲଗା ଅଲଗା ଠାନେ। ନଦୀର୍ ଖଣି ବନ୍ଧର୍ ଆରି ବୁଲାବୁଲି ଲାଗିଛେ, ହଲ୍ଦି ପତର୍ ଯତର୍ ଖତର୍ ମାହେଜି ଘାଟେ ପଡ଼ିଛେ। ଚାରିଆଡ଼େ ସୁନାର୍ ପାଉଚ୍, ମୋତି ସମାନ ପାଣି, ଯେନ୍ତା କରି ଗାଧି ଆସ୍ବେ ଇ ଘାଟ୍କେ ରାଣୀ। ଲୁହୁଂ ଲୁହୁଂ ହନୁମାନ ବୀର ତୁର୍ତେ ଗଲା ଦୌଡ଼ି, ବାଟେ ଥିଲା ଶିଶୁପା ଗଛର୍ ଉପରେ ଗଲା ଚଢ଼ି। ଘାଟ୍କେ ଛଡ଼ା ଖଣ୍ଡେ ଦୂର୍ ଶିଶୁପା ଗଛର୍ ଡାଲ୍, ବସି ହନୁମାନ ସୀତାର୍ କଥା ମନେ କରୁଛି ଭାଲ୍। ମନ୍ ଧ୍ୟାନ କରି ବସ୍ମି ହେଲେ ତେବେ ପାଏମି ପତା, ସୀତା ସତୀକେ ଭେଟି ପାଏଲେ କହେମି ରାମର୍ କଥା। ରାମ ନାମକେ ଗଳାର ମାଲି ମାହେଜି ଦେଖଲେ ଭାସୁଛେ। ରାମର କଥା କେନ୍ତା ମିଠା ଯେ ଜାନିଛେ ଜାନିଛେ। ଗୁନଗୁନାଇ ହନୁମାନ ବୀର ତୁନି ହୋଇ ବସିଛେ। ମନର କଥା ମନେ ରଖି ରାମର କଥା ମାନେ ଚାରି, ଚାକିରି ରଖି ଏଡ଼େ ଅନ୍ୟାୟ କାମ। ଗୁଡ଼ର ଫାଁସି ବେଗକେ ନେଲେ କରମ ତାକର ବାମ। ମୁଇଁ ଯଦି ହନୁମାନ ବୀର ରାମ ଠାକୁରର ଦୂତ, ଲଙ୍କା ଗଡ଼କେ ଖାର କରମି, ନି ରଖେଁ ଜଣେ ପୂତ। ବଙ୍ଗଳା ଲହବି ସବୁ ଖୁଜମି, ନି ପାଏଲି ଅନ୍ତ, ଖବର ନି ପାଏଲି ମୋର୍ ନାମ ବୀର ହନୁମନ୍ତ। ପ୍ରାଣ ତେଜି କରି ବସମି ହେଲେ ପାଏମି କିଛି କାମ। ସୀତା ସତୀକେ ଦର୍ଶନ କରି ଜଗତେ ରଖମି ନାମ। ଅସୁରେନ୍ ମାନେ ବୋଇଲେ ସଖୀ, ଉଛୁର ହେଲା ବେଲ୍, ଚାଲ୍ ଜଲଦି ଗାଧି ଯିମା, ଧର୍ ହଲଦି ତେଲ୍। କିଏ ଧଏଲା ଗୋଡୁ ଗୋଡ଼ିଆ, କିଏ ଧଏଲା ମାଠିଆ। ଅଶୋକ ବନେ ସହସ୍ର ଅସୁରେନ୍ ରାବଣ କରିଛେ ଯୁଗୁଆ। ଅଶୋକ ବନେ ସହସ୍ରେ ଅସୁରେନ୍ ରାବଣ କରି, ଅସୁରେନ୍ ମାନକର୍ କଥା ମାନି ବାହାର ହେଲେ ସୀତା, ଅନାୟତେ ପୋଡ଼ି ଦେବି ଲୁହେ ଦେଇଛନ୍ ମଥା। ଆଗ୍ ପଛ୍ ହେଇଯାଉଛନ୍, ହସା ଗିଜରା ଲାଗୁଛନ୍। ସୀତା ମନେ ଭାଲୁଛେ, ରାମର୍ କଥା ପଡ଼ଲେ ମନେ ହାଡ଼ର୍ ମଉଜ ଝଡୁଛେ। ସୀତା ବୋଲେ, କିଏ ହୋ ତୁଇ ଉପରେ ଅଛୁ ବସି, ଅମୃତ ଧାରା ଢାଲିଦେଲୁ ମୋର୍ ମୁହେଁ ପଡ଼ଲା ଖସି। ଛି ଛି କୁଟା କରମ୍ ମୋର୍ ଦୈବ କଲା ଏତେ, ସ୍ୱାମୀ ଦିଅର୍ ଘରେ ଥିଲେ କାଏଁ ଏନ୍ତା ମତେ। ଶଗଡ଼ ପଟା ତଲ୍ ଉପର୍ ଦମ୍ କରିଥିଲେ ଛାତି, କର୍ମେ ଥିଲେ ବିଲମେ ଦେଖମି ନିଶ୍ଚେ ମୋର ନାତି। କିଏ ଯାଉଛେ ଆଗକେ ପଛକେ, କିଏ ଯାଉଛେ ଚାଲି, ରାମ ନାମକେ ହନୁମାନ ବୀର କରିଛେ ଗଳାର ମାଲି। ଶିଶୁପା ଗଛେ ବସିଛେ, ରାମର ଚର୍ଚ୍ଚା ଭାସୁଛେ, ଦେଖି ପାଏଲେ ସୀତା, ଗଛ୍ ଉହାଡ଼େ କାନ୍ ପାରିକରି ଶୁନଲେ ରାମର କଥା। ସୀତା ବୋଇଲେ, ବନର ମାକର ରାମ ନାମ କାହୁଁ ଜାନଲା? ମହାନ ମସ୍କୁ ଲୁଡ଼ା କଥା ମତେ ସନ୍ଦେହ ଲାଗଲା। ସୀତା ମନେ ବିଚାର କଲେ, ରାବଣ କରିଛେ ମାୟା, ଯେନ୍ତା ହେଲେ ଠକମି ବୋଲି ବଲଦେଇ ଦେଇଛେ, ବଲଦେଇ କରିଛେ କାୟା। ସୁନାର ମୁର୍ଗ ଏତ୍କି କଲା, ଦୈବ ଆନି ଘଟେଇଥିଲା, ଫେର୍ ମାରୁଛେ ପଟି, ଛିନା ଘର ଦେଖଲା ଯହୁଁ ମତେ ଆନିଛେ ଜଟି। କପଟ କରି ରାବଣ ନିଶ୍ଚେ ମନ ବିଢୁଛେ ମୋର୍, ଏନ୍ତା ମାୟା ଦେଖେଇ କରି ଚୁରେଇ ଆନିଛେ ଚୋର୍। ଯଦି ସ୍ୱାମୀ ବିଶ୍ୱାସ ମୋର୍ ଗୁପତ କଥା କହେମି, ଗୁପତ ସନ୍ଦେହ ଫିଟେଇ ଦେଲେ ଆଏକେ ନୁହେଁ ଜାନ୍ମି। ସୀତା ବୋଇଲେ, କିଏ ହୋ ତୁଇ ଉପରେ ଅଛୁ ବସି, ଅମୃତ ଧାରା ଢାଲି ଦେଲୁ ମୋର୍ ମୁହେଁ ପଡ଼ଲା। ଶୁନ୍ ଗୋ ମା, ମୁଇଁ କହୁଛେଁ କଥାଟେ, ପସା ଫଲଖିଆ ବନର ମାକର କାହିଁ ଆସ୍ମି ତୋର୍ ଘାଟକେ? ରାମ ଲକ୍ଷ୍ମଣ ଦୁଇଟା ଭାଇ ସୀତା ଦେଲେ ହରେଇ, ଝାର ଜଙ୍ଗଲ ଖୁଜେ ମାଇଲେ ନି ପାଇଲି କାହିଁ। ବାଲି ମାରି ସୁଗ୍ରୀ ସଙ୍ଗେ ରାମ ହେଇଛନ୍ ମିତ, ଦୁହି ମିତ ପଠେଇ ଦେଇଛନ୍, ମୁଇଁ ଆଇଛେଁ ଦୂତ। ନଦୀ ନାଳ ବନ ପର୍ବତ ପାହାଡ଼, ଗାଁ ଗଣ୍ଡା ଭୁଇଁ ଦେଶ, କେନ୍ସି ଆଡ଼େ ନି ପାଇଲୁ ସୀତାର ସନ୍ଦେଶ। ବୁଲି ବୁଲି କରି ଖୁଜଲି ସୀତା, ମତେ ଲାଗଲା ମହାନ ଚିନ୍ତା, କାଁ କହେମି ଦୁଃଖ, ଦୁଃଖେ ସୁଖେ ଭେଟତି ହେଲେ ପାଏତି ମନର ସୁଖ। ପାଇଲି ଖବର ଆସଲି ଧାଇଁ, ମନର ସନ୍ଦେହ କିଛି ନେଇ, କହେମି ସତର କଥା। ସଭେ କହୁଛନ୍ ରାବଣ ଚୁରେଇ ନେଲା ତମ ସୀତା। ତୁମେ ଯଦି ସୀତା ମାତା ମତେ ନେଇ କର ମାୟା, ତୁମର୍ନେ ମୁଁ ମାୟା କଲେ ଭସ୍ମ ହେବା କାୟା। ଗୁପତ କଥା କହିଛନ୍ ମା, ହାତର ମୁଦି ଦେଇଛନ୍, କହିକରି ଦେମି, ତୁମର ଯେତେ ଖବର ବାର୍ତ୍ତା ରାମର ଆଗେ କହେମି। ସତ୍ ସତ୍ ତିରବାର ସତ୍, ଚନ୍ଦ୍ର ସୂର୍ଯ୍ୟ ସାକ୍ଷୀ, ଅସତ୍ କଥା କହେମି ହେଲେ ଦୁଃଖେ ମଲି ଭୁକେ ପେଟେ ନେଇନ ଦାନା, ସତ୍ ବାର୍ତ୍ତା କରତ ବେଲେ କରତି ଖାନା ପିନା। ନିୟମ କରି କହେଲୁ ହେଲେ କହୁଛେଁ ମୁଇଁ ଶୁନ୍, ମତେ ଯଦି ଠକବୁ ହେଲେ ପଛେ ଜାନବୁ ଗୁନ୍। ତୋତେ ମାୟା କଲେ ରେ ବାବୁ ମତେ ନୁହେଁ ଭଲ୍, କେନ୍ତା ମୁଦି ଦେଖସି ଥରେ ଆନ୍ ତ ବାହାର କର୍। ଗୋଠେଇଥିଲା ମୁଦି ଗୁଟେ ପକେଇଦେଲା ହାତେ। ଚିନ୍ତେ ସା ଶ୍ରୀରାମର ନାମ ତିନଟା ଅକ୍ଷର ଧାଉ କରୁଛେ ହୀରା। ଚିନ୍ତେ ସାର୍ ସୀତା ଦେବୀର ଆଖୁ ବହି ପଡ଼ଲା ଧାରା। ହାୟ ରେ ମୁଦି, କାହିଁ ଆଇଲୁ? କିଏ ପଠାଲା ତତେ? ସ୍ୱାମୀ ଦିଅର କେନ୍ତା ଅଛନ୍ କହଲା। ରହ ମାଗୋ, ନି କର ଶୋକ, ତୋର ଆକୁଳର କାନ୍ଦନ ଦେଖି ଛାଡ଼ିଗଲା ମୋର୍ ଭୋକ୍। ତୁମେ ଯଦି, ହଁ, ତୁମେ ଯଦି ଆଶୀର୍ବାଦ ହେଲେ ଆମେ ସବୁ ମରମୁ, କାଠେ ମୁଠେ କରି ପଡ଼ିଥା ମା, ଯାହା କରମୁ କରମୁ। ତୁମର ଇନୁ ଗଲେ ମୁଇଁ ରାମ ଲକ୍ଷ୍ମଣକେ ଆନମି, ଗୁଟେ ବିହନ ନି ରଖେନ, ସଫା ଜାଗର ମାରମି। ଯାହା ହେବାର ହେଲାନ, ଏତ୍କି ଦିନ ଗଲାନ, ମନ୍ ନି କର ଛୋଟ୍, ଆର୍ ଥରେକେ ଆସ୍ଲେ ସିନା ଦେଖବୁ ମୋର୍ ଚୋଟ୍। ତୁନ୍ ପରି ବସିତା, ବର୍ଷେ ମୁଠେ ଖଉତା, ମନ୍ ନି କର ଦୁଃଖ, ଆସ୍ବାର୍ ଯାଏ କଲଠେଇ ଥା ମା, ପଛେ ପାଏବୁ ସୁଖ। ସୀତା ବୋଇଲେ, ଗୁପତ କଥା କହିଛନ୍ କାଏଁ ତୋତେ? ଝଟ୍ କରି କହରେ ବାବୁ, ଉଛୁର ହେଲାନ ମତି। ଗୁପତ କଥା କହିଛନ୍ ମା, ହାତର୍ ମୁଦି ଦେଇଛନ୍, କହିକରି ଦେମି ତୁମର୍ ଯେତେ କଥାବାର୍ତ୍ତା। ରାମର ମୁଦି ଗୁଟେ ପକେଇଦେଲା ହାତେ। ଶ୍ରୀରାମର ନାମ ତିନିଟା ଅକ୍ଷର ଧାଉ କରୁଛେ ହୀରା। ଚିନ୍ତେ ସାର ସୀତା ଦେବୀର ଆଖୁ ବୋହି ପଡ଼ଲା ଧାରା। ହାୟରେ ମୁଦି, କାହିଁ ଆଇଲୁ, କିଏ ପଠାଲା ତତେ? ସ୍ୱାମୀ ଦିଅର କେନ୍ତା ଅଛନ୍ କହ ତ ଥରେ ମତେ। ସୀତା ବୋଇଲେ, ଶୁନ୍ ରେ ବାବୁ, ମନର ସଞ୍ଜ ଗଲା, ଏତ୍କି ଭେଦ କହେବୁ ବୋଲି କାହାର ମନେ ଥିଲା? ଜାନକି ଜାନନି ଚିହ୍ନି ଦେଖିଲି ତୋତେ, ବିଶ୍ୱାସ ଲାଗଲା ମତେ। ମରମ କଥା କହେଲୁ, ହୀରା ଦିହେଁ ପୋକ ପଡ଼ିଥିଲା, ବଚନେ ଶୀତଲ କଲୁ। ହନୁମାନ ବଏଲା, ତୁମକେ ମତେ ଦୈବ କଲା ଭେଟ୍, ଦୁଇ ଆଖି ଦେଖିଲି ନିଜେ ଭରିଗଲା ମୋର୍ ପେଟ୍। ଶୁଭ ବାର୍ତ୍ତା କାଏଁ କହେମି ସୀତେ, କହ ସୀତେ ଝଟ୍, ବନିହା ଦିନୁ ଆଇଲିନ ଗୋ, ଆଉ ନି କର ମଟ୍। ଝଟପଟ କରି ଆଏଲେ ତେବେ, ହଁ, ଝଟପଟ କରି ଆଏଲେ କର୍ମା। ଗପୁଥିଲେ କାଁ କରିବେ? ସୀତା ବୋଇଲେ, ଶୁନ୍ ହନୁମାନ, ଯିବୁ ଯେବେ, ହଁ, ଘରକେ ଯିବୁ ଯେବେ, ମୋର୍ କଥାକେ ସୋର୍ କରିକରି କହେବୁ ସ୍ୱାମୀର୍ ଆଗେ। ମଧୁଶଯ୍ୟାର ଘରର୍ କଥା ପଡ଼ିଗଲା ମୋର୍ ମନେ, ହେତେଇ କରି ଚେତେଇ ଦେବୁ ମହାପୁରୁଷଙ୍କର କାନେ। କୁଲ ଦୀପକେ ସାକ୍ଷୀ କରି ନିୟମ କଲୁ ବସି, କଥୁକ କଥା ପଡ଼ଲା ବେଲକେ ଦୁହେଁ ଦେଲୁ ହସି। ଗେରୁ ଚିତା ଲାଗଲା ଗାଲେ, ପାଶୋରି ଦେଲେ ମନୁ, ଦିନ ଗଲା ବୋଲି କଥା ଯିବା କାଏଁ, ଘାରି ହେଉଛେ ତନୁ। ଦୈବ ଛଡ଼ା କରମ ମୋର୍ ଏତ୍କି ଦୂରକେ କଲା, ସୀତାକେ ରାବଣ ଚୁରେ ନେବାର୍ କାହାର ମନେ ଥିଲା। ସ୍ୱାମୀର କଥା ପତେ କରି କହେଲେ ତୋତେ ମରମ, ଦୁଇ ଭାଇକେ ଆନି ପାଏଲେ ପାଏବୁ ବଡ଼ା ଧରମ। ଉପାୟ କରି ପଲେଇ ଯିବୁ ଠିକ୍ କହୁଛେଁ ମୁଇଁ, ଭଲ୍ ସୁଭେ ଯିବୁ ବାବୁ, ନି ରହେବୁ କାହିଁ। ଝଟପଟ କରି ଯା ବାହାରି, ଚଟପଟ କରି ଆନବୁ ଧରି, ତେବେ ଜାନମି ତୋତେ। ଫଟ୍ ଫଟ୍ କରି ମାଏଲା ରାବଣ, ଦୁଃଖ ସହେମି କେତେ। କେତେ ଦିନେ ଆସବୁ ବାବୁ, ଇନେ କହି ଯେଇଥା ମତେ, ଆଜ୍ ଦିନୁ ଦିନ ଗୁନୁଥିମି, ବାଟ ଦେଖୁଥିମି ତୋତେ। ତୁମର୍ ଠାନୁ ବିଦାୟ ହେଲେ ଛନେକେ ଯିମି ଉଡ଼ି, ସଙ୍ଗେ ଆଇଛନ୍ ଅଷ୍ଟବୀର, ବସିଛନ୍ ଆରେ ଖଣି। ଫୁଲ୍ ମୂଲ୍ କରି ଖାଏଲେ, ଫଲ୍ ମୂଲ୍ କରି ଖାଏଲେ, ଫଲ୍ ମୂଲ୍ କରି ଖାଏଲେ ସିନା ଯିମି, ତେବେ ଯିମି ଘର୍। ମୁଇଁ ଯାହିଁ ଗଲେ ଏକଲାଟା ମତେ କାହାକେ। ଦୋଷ ଗୁଣ ମା କରୁଛେ କ୍ଷମା, ହାତ୍ ଯୁଡ଼ିଛେ ତୋତେ, ଦୁଇ ଭାଇକେ ଭେଟେଇ ଦେଲେ ତେବେ ଚିହ୍ନବୁ ମତେ। ମଥାମଣି ଧର୍ ରେ ବାବୁ, ଜଲଦି ଯା ଘର୍, ତୁଇ ଇନେ ରହେଲା ବେଲକେ ମତେ ଲାଗୁଛେ ଡର୍। ମଥାମଣି ବାହାର କଲେ, ହନୁମାନ ବୀରର ହାତେ ଦେଲେ, ବନ୍ଧେ କରି ଗଣ୍ଠା। ତୁଇ ଇନେ ଥିଲେ ମୋର୍ କରମଟା ଫଟା। ଆସ୍ଲୁ, ଭେଟ୍ଲୁ, ଦେଖ୍ଲୁ, ଜାନ୍ଲୁ, ସବୁ କଲୁ ସୋର୍। ଗୁପତ କଥା କହେବୁ ଆଗେ, ମଥାମଣି ଦେଇ ମୋର୍। ଯା ଯା ହନୁ, ଭାଗ୍ ତୁଇ, ଦେଖି ପାଏଲେ ତୋତେ, ତୋର୍ ଲାଗି ବାର ପରପଞ୍ଚ କଥା କହେବେ ମତେ। ଘିନ୍ ଘିନାନୁ ଭାଗ୍ତି ସିନା ନି ଲାଗୁଛେ ବଲ୍, କେନେ କେନେ ପାଏତି ହେଲେ ଖାଏତି କଞ୍ଚା ଫଲ୍। ଝାଡ଼କେ ସମଳ ଫଲ୍ ମୂଲ୍ କରି ପେଟ୍ ପୂର୍ନୁ ଖାଏବୁ, ପାଏନ୍ ହୁଲ୍କେ ପିଇଲେ ତ ଘିନ୍ ଘିନାନୁ ଭାଗ୍ବୁ। ହନୁମାନ ବଏଲା, ମା ଗୋ ମା, ଭୋକ୍ କଲାନ କେତେ, ହୁକୁମ୍ ଦେଲେ ଫଲ୍ ବଗିଚାର୍ ଫଲ୍ ଖାଏତି କେତେ। ଯା ତୁ ପୁତା, ଫଲ୍ ଖାଏବୁ, ପେଟ୍ ଦେଲେ ଫଲ୍ ବଗିଚାର୍ ଫଲ୍ ଖାଏତି କେତେ। ଶରଣ କରି ହନୁମାନ ବୀର ସୀତା ପାଦେ ପଡ଼ଲେ, ଆସବାର୍ ଯାଏ ଜାନ୍ ଜୀବନ ରଖବୁ ମା ବଏଲେ। ଯା ତୁ ପୁତା, ଫଲ୍ ଖାଏବୁ ପେଟ୍ ଭରି କରି। ଜୁହାର କରି ବଗିଚା ଗଲା କଣ୍ଠେ ମଣି ଧରି। ସେ ଧାପେ ଆସୁଛେ ଡେଗି, ମାରି ଦଉଛେ କୁଦା, ଫଲ୍ ମୂଲ୍କେ ଖାଏମି ବୋଲି ଝାପଡ଼ି ଆନୁଛେ ବୁଦା। ଆସୁନ୍ ଆସୁନ୍ ହନୁମାନ ବୀର ବଗିଚା ଭିତରେ, ହଁ, ବଗିଚା ଦେଖଲେ ବାଟେ, ଖାଇବାର୍ ଫଲ୍ ମାନେ ଅଛେ, ଖାଇମି ରେ ବୁଆ ପେଟେ। ନଡ଼ିଆ, କଦଲୀ, ଲେମ୍ବୁ, ଟେଭା, ମାୟା ବଢ଼ଲ୍, ପନସ୍, ଗଭା, ଖଜୁର, ତାଲ୍, ଜାମ୍। କେନ୍ଦୁ, କୋଇ, ପେଡ଼ି, ଖଜୁର, ବୁରୋ, ଦ୍ରାକ୍ଷା, ଆମ୍, ଖିରି, କୋଇଲି, ଡୁମେର୍, ଲିଚୁ, ଡାଲିମ୍, ସାନ୍ତରା, ବେଲ୍, ଏନ୍ତା ରଙ୍ଗେ, ଏନ୍ତା ଢଙ୍ଗେ ରୁନ୍ଧା ବେଢ଼ା ପଶି ନି ପାରିଛେ। ଫଲର୍ ମାରେ ଗଛର୍ ମାନଟା ଭୁଇଁ ଲୁଟୁଛେ ଡାଲ୍, ଦେଖି ହନୁମାନ ବୀର କୁଣୁ ଥିପି ପଡଲା ଲାଲ୍। ଅସୁରେନ୍ ମାନେ ଚାରିଆଡ଼େ ଜଗି ବଇଛନ୍ ବାରି, ଇ ପୁତେ ମୋର୍ କାଁ କରବେ ବାରିକେ ଦେମି ଚିରି। ଜୁଲୁମ୍ କରି ହନୁମାନ ବୀର ବଗିଚା ଭିତରେ ପଶଲେ, କଦଲୀ, ଆମ୍, ବଢ଼ର୍ ମାୟା ମଜା ସେର୍ ଖାଏଲେ। ଚାକର୍ ଗୁଟେ ଦେଖଲା ଭାଇ, ମାକର୍ ଗୁଟେ ପଶଲାନ, ଯାହା ଥିଲା ପାଚଲା ଫଲ୍ ସବୁ ଯାକର୍ ଖାଏଲାନ। ଦେଖ ରେ ଦେଖ, କାହିର୍ ମାକର୍ କେନ୍ଦି ଆସ୍ଲା ଢୁକି, ଢେଲ୍ ପଥର୍ ମାଏଲେ ବେଟା ଲେନ୍କେ ଦେଉଛେ ଟେକି। ସୁଆଦ୍ ସୁଆଦ୍ ଫଲ୍ ମାନକେ ଟୁଣେ ଦେଉଛେ ଗିଲି, କଷା ଆମିଲ୍ ଯାହା ପଉଛେ ଫିକୁଛେ ନଦୀ ବାଲି। ବାଟ୍ ଘାଟ୍ ନେଇନ କେନେ, କେନେ ଆସ୍ଲା ପଶି, ପାଚଲା ଫଲ୍କେ ଗିଲି ଦେଉଛେ ଟୋପ ଟୋପ କରି। ଧର ଶଲେ କାହିର୍ ମାକର୍, ରାବଣ ଜାନ୍ଲେ ମର୍ମା, ଘାଏ କର୍ମା ଧରି ପାଏଲେ କୁଟକୁଟାନୁ ପିଟ୍ମା। ପାଖେ ଛେକ୍ଲେ ପାଖେ ଭାଗ୍ସି, ନର୍ଦି ନର୍ଦି ଅଥା, ଧର୍ବନି କି କରବନି ମୁହେଁ ବଡ଼ ବଡ଼ କଥା। ହେନ୍ନା ବାଗି ଦେଖସି ପୁତା କେନ୍ତା କରି ଧର୍ବ, ଚାବଳା ମିତାନ୍ ଖିସ୍ରେ ଦେସି ଶର୍ମି କରି ମର୍ବ। ଆମର୍ ପାଖେ ଛେକୁଛୁ ନେଇ, ଆଉ କାଏଁ ପାର୍ମୁ ଛେକି, ଢେଲ୍ ପଥର୍ ମାଏଲା ବେଲ୍କେ ଲେନ୍କେ ଦଉଛେ ଟେକି। ବଗିଚା ଯାକର୍ ବୁଲେଇ ବୁଲେଇ କୁଦେଇ କୁଦେଇ ମାଏଲା, ଯାହା ଥିଲା ପାଚଲା ଫାଟଲା ସବୁ ଯାକର୍ ଖାଏଲା। ଛାର୍ ଛିକ୍ରା ମାକର୍ ଗୁଟିକେ ନେଇ ପାରୁଛ ଧରି। ବନେ କରି ଚୁଟେ। ଚାକର୍ ଗୁଟେ। ହଁ, ଚାକର୍ ଗୁଟେ କହେଲା ଭାଇ, ରଜା ଶୁନଲେ କାନେ। ଏନ୍ତା ପିଟା ପିଟବା ଶଲେ ମୁତି ପକାମା ଠାନେ। ହଁ, ଜଗୁଆଲ ଗୁଟେ କହେଲା ଭାଇ, ରଜା ଶୁନଲେ କାନେ, ଏନ୍ତା ମାର୍ ମାରବା ଶଲେ ମୁତି ପକାମା ଠାନେ। ବଞ୍ଚବାର୍ ବାଟ୍ ନିନ ପୁତେ, ମରବାର୍ ବାଟ୍ ଦିସ୍ଲା। ଅନ୍ଧୁ ମୁହାଁ ପାତି ମାକର୍ ଆମର୍ କର୍ମେ ଆସ୍ଲା। ଧରବାର୍ ତୁମର୍ ଜନାଗଲାନ, ଢେକଲ୍ ପଥର୍ ମାର, ଯେ ପାରୁଛ ଖାବଡ଼ ଲେଦା ଅଠାନ୍ ଠାନେ ମାର। ଧୁନ୍ କାଣ ଆନ ଶଲେ ମାରମା ପୁତାର୍ ଆଖି, ଆଁଖ୍ ଫୁଟିଗଲେ ପଡ଼ବା ଢଲି ଦେଖମା ପୁତାର୍ ଆଖି। ସୁଖ୍ ଦୟା ନାଇଁ କର ଆଉ ମାଏଲା ଆମର୍ ଦାନା, ପାଏନ୍ ଦେଇ ଯୋଗେଇ ମଲୁଁ, ଇ ଖାଉଛେ ଖାନା। ଖାଉଛେ ନି କାଁ, ସବୁ ଖାଇ ଦଉଛେ ଲଙ୍କା। ରଜା ଶୁନଲେ କାଏଁ ବଲବା, ଗାଲେ ଦେବା ଚୁମା, ଅସଲ୍ କରି ଓଢ଼ିଆ ଦେବା, ଖାଏଲେ ହେମା ଧୁମା। ବିନା ହାକେ ମରମା ଶଲେ ଉପାୟ କରି ଧରମା, ଏକଲା ଜଣେକେ ନି ପାରଲେ ସଫା ଯାକର୍ ମରମା। କେନ୍ତା ଧରବ ଦେଖ ଶଲେ କାହାର କେତେ ଅକଲ୍, ହନୁମାନ ବୀର ଗଛେ ବସି ଶୁନଲେ ସବୁ ନକଲ। ମତେ ଧରବାର୍ ଏତ୍କି ଦମ୍ କୁଟ୍ କରୁଛ କେତେ, ତେତେଲ୍ ଚିଟ୍କା ଚିଟ୍କି ଦେମି, ନି ଚିହ୍ନୁଛ ମତେ। ହନୁମାନ ବଏଲା, ଶୁନ୍ ଶୁନ୍ ସୁର ଗଲେ, ଜାନ୍ଲି ତ ତମର୍ ବୁଦ୍ଧି, ଅସୁର ଶଲେ ଜାନ୍ଲି ତୁମର୍ ବୁଦ୍ଧି। ଗୁଟେ ଚଟକନ୍, ଗୁଟେ ଜନ୍ମ। ହଏ, ଛିଚ୍ରି ପଡ଼ବା ଗୁଦି। ଡରେ ମରି ଜଗୁଆଲ୍ ମାନେ ଖୁଜା ଖୁଜି ଲାଗଲେ, ଯେନ୍ତା ପଥର୍ ଢେଲ୍ ଫିକି ଫିକି।